ଆଜି ଆମେ ଯାଉଛୁଁ ନରେନ୍ଦ୍ର ପୋଖରୀକେ, ସେଟା ବି ଲାଡ଼ର ବାଲ୍ କାଟବା ଲାଗି। ଆଉ ଫ୍ୟାମିଲି ଯାକ ଯାଉଛୁଁ। ଆଉ ଲାଡ଼ ତ ପୁରା ଇଆଡ଼େ ଖୁସି ହେଇକରି ଅଛେ। ପରେ ସେତ୍କି ବେଲେ ବାଲ୍ କାଟଲା ବେଲେ କାଁଜେ କି କାନ୍ଦବା କି ନି ଯେ, ସେଟା ଏଖା ଭାବୁଛୁଁ। ଆଉ ଇଟା ହେଲା ବଡ଼ଦାଣ୍ଡରୁ ଡାଇରେକ୍ଟ ରାଇଟ୍ ଟର୍ନ କରବାଟା, ଯେନ୍ଟା କି ନରେନ୍ଦ୍ର ପୋଖରୀ। ଆପଣମାନକେ ଲୋକେସନ୍ ବି ଦେଖଉଛେ ମୁଇଁ କେନ୍ ହିସାବରେ ଯିବାଟା ବୋଲିକରି। କାଁଜେ କି ଯେନ୍ ମାନେ କି ମାନସିକ କରିଥିସନ୍ ଯେ ଆମର୍ ଛୁଆ ପିଲାମାନର୍ ବାଲ୍ କାଟମୁ ବୋଲିକରି, ତ ସେ ଜାଗାକେ ଏକା ଆଏସନ୍ ଆର୍ କାଟସନ୍। ତ ଏଇ ଜାଗାରେ ଲେଖା ହେଇଛେ ମାନସିକ ବାଲ୍ ପକାଯାଏ ବୋଲିକରି। ତ ଆମେ ଏଇ ଜାଗାକେ ନରେନ୍ଦ୍ର ପୋଖରୀକେ ପହଞ୍ଚି ଗଲୁ। ପହଞ୍ଚି ସାରଲା ପରେ ନେସିକି ବହୁତ ଗରମ ଥିଲା, ସେଥିର୍ଲାଗି ନେସିକି ଗୋଟେ ଆଖୁ ପଣା ସମସ୍ତଙ୍କ ଲାଗି ପିମୁ ବୋଇଲୁ ଆରୁ ଆଖୁ ପଣା ପିମୁ ବୋଲିକରି ସବୁ ଯାକ ରହିଗଲୁ, କାଁଜେ କି ବହୁତ ଗରମ ଲାଗୁଛେ ନା ଏଇ ଜାଗାଟା। ଆଉ ସେଥିର୍ଲାଗି ସମସ୍ତଙ୍କର ଲାଗି ମାଗି ପକେଇଲୁ ଗୋଟେ ଗୋଟେ ଗ୍ଲାସ୍ ଆର୍ ପିଇଦେଲୁ। ଆଉ ସମସ୍ତେ ପିଇ ସାରଲା ପରେ ନେସିକି ଆମେ ଟିକେ ସେ ଜାଗାକେ ୱେଟ୍ କରବାକେ ପଡ଼ବା। ଯାହା ବି ହଉଛେ, ଗରମ ତ ବହୁତ ଲାଗୁଛେ ନା। ଆର୍ ଏଇ ଜାଗାରେ ନେସିକି ବହୁତ ଭିଡ଼ ରହିସି, ଭିଡ଼ ରହିସି ବୋଲିକରି ଆମକେ ଗୋଟେ 15-20 ମିନିଟ୍ ଏଇ ଜାଗାରେ ୱେଟ୍ କରବାକେ ପଡ଼ଲା। ଆଉ କାଁଜେ କି ଯେନ୍ ମାନେ କି ମାନସିକ କରିଛନ୍, ସେମାନେ ହିଁ ବାଲ୍ କାଟସନ୍ ଏଇ ଜାଗାରେ। ତ ଫାଇନାଲି ଆମେ 15-20 ମିନିଟ୍ ରହିଲା ପରେ ନେସିକି ଆମକେ ଟାଇମ୍ ବେଲେ ମିଲିଗଲା ଗୋଟେ ସିଟ୍ଟା ଆର୍ ଲାଡ଼ର ବାଲ୍ କାଟବା ଲାଗି। ଆର୍ ଲାଡ଼ର କାଁଜେ କି ଆମେ ଭାବୁଥିଲୁ କାନ୍ଦବା ବୋଲିକରି, ବାକି ସେ ପଇସା ଯେନ୍ଟା କି ସବୁ ଯାକ କଏନ୍ ମାନେ ଦେସନ୍, ସେ ଜାଗାରେ ନେସିକି ଲାଡ଼ ପୁରା ଟାଇମ୍ ପାସ୍ କରିଦେଲା ଯେ ଆଉ କାନ୍ଦା କୁନ୍ଦି ସେ ନାଇଁ କରବାର୍। ଆଉ ବହୁତ ଲୋକ୍ ବି ଭିଡ଼ ହେଇଛନ୍, ଆପଣମାନେ ଦେଖି ବି ପାରୁଥିବେ କେନ୍ ହିସାବରେ ଭିଡ଼ ହେଇଛନ୍ ବୋଲିକରି। ଆଉ କାଁଜେ କି ଇ ଜାଗାରେ ଏକା ଶ୍ରୀନୁକେ ବି କଟା ଯାଇଥିଲା, ତ ସେଥିର୍ଲାଗି ଆମେ ଲାଡ଼କେ ବି ଆନଲୁ। ଆର୍ ଇ ଜାଗାରେ ନେସିକି ଯାହା ବି ହଉ, ଆମର୍ ମା ବାପା ବି ଇ ଜାଗାରେ ଏକା ଆମମାନକେ କଟେଇଛନ୍, ବାଲ୍ ମାନେ କଟେଇଛନ୍, ତ ସେଥିର୍ଲାଗି ନେସିକି ଆମେ ବି ଆମର୍ ଛୁଆ ପିଲାକେ ଆନଲୁ। ଆର୍ ଆମର୍ ଛୁଆ ପିଲାକେ ଆମେ ବି ଭଗବାନକେ ଯାହା ବି ଆଶୀର୍ବାଦ ମାଗୁଛୁ ଯେ ତାଙ୍କର୍ ବି ଛୁଆ ପିଲାମାନକେ ଇ ଜାଗାରେ ଆଣନ୍ ଆର୍ ସେମାନେ ବି ବାଲ୍ କଟନ୍ ବୋଲିକରି। ବାଲ୍ କଟେଇ ସାରଲା ପରେ ହଲ୍ଦି ଚନ୍ଦନ ସେମାନେ ଲଗେଇ ଦଉଛନ୍। ହଲ୍ଦି ଚନ୍ଦନ ଲଗେଇ ସାରଲା ପରେ ନେସିକି ଆଉ ଗୋଟେ ଘିଅ ଗୋଟେ ଯେନ୍ଟା ଅଛି କି ଘିଅଟା, ସେ ଘିଅ ଆଉ ଚାଉଳ ଦୁଇଟାକେ ଯାକ ତାଙ୍କର୍ ମୁଣ୍ଡରେ ଘଷି ଦେସନ୍। ଘଷି ସାରଲା ପରେ ନେସିକି ଶ୍ରୀନୁ ଇଆଡ଼େ ପୁରା କାନ୍ଦି ପକଉଛେ ଯେ ମକେ ଆଉ ଥରେ କାଟିଦେବେ ବୋଲିକରି। ବାକି ଶ୍ରୀନୁ ତ ନାଇଁ। ଲାଡ଼ର ଲୁକ୍ କେନ୍ତି ଲାଗଲା ମକେ ଟିକେ କହେବେ, ଟାଙ୍ଗରୁ ହେଲା କେ ଭଲ୍ ଲାଗୁଛେ କି ଭଲ୍ ଦିଶୁଛେ କି ନାଇଁ ଯେ ଟିକେ କମେଣ୍ଟ କରବେ। ଆମେ ବାଲ୍ ବୁଲା ସବୁ ଯାକ କାଟି ସାରଲା ପରେ ଯେନ୍ଟା କି ନରେନ୍ଦ୍ର ପୋଖରୀ ଅଛେ, ସେ ପୋଖରୀ ଭିତରକେ ଆମେ ଯାଉଛୁ। କାଁଜେ କି ଇ ଜାଗାରେ ଯେନ୍ ମାନେ କି ବାଲ୍ କାଟି ସାରଲା ପରେ ନେଇକି ଗଧା ଯାଇସି, ସେନର୍ ଲାଗି ସେମାନକେ କାଁ କାଣା ଟିକେ କିଣିଦେଲୁ। ଆଉ ଲାଡ଼କେ ଯେନ୍ଟା କି ଗଧେଇ ସାରଲୁ, ଆଉ ବହୁତ ଭିଡ଼ ବି ରହେସନ୍ ଇ ଜାଗାନେ, ଆଏସନ୍ ବି। ଆର୍ ଯେନ୍ଟା କି ଗଧେଇ ସାରଲା ପରେ ନେସିକି ଇନେ ଗୋଟେ ପୂଜା କରସନ୍ ଯେନ୍ଟା କି ଛୁଆମାନକେ, ତ ସେ ପୂଜାଟା ଆମେ ସେକି ସରେଇ ଦେଲୁ। ପୂଜା ସରେଇ କରି ନେସିକି ଅଟୋରେ ପଳେଇ ଆଇଲୁ ଦୁଇ ଲୋକ୍। ଆଉ ଅଟୋରେ ପଳେଇ ଆଇଲୁ ଡାଇରେକ୍ଟ ନେସିକି ମନ୍ଦିରକେ, ଜଗନ୍ନାଥ ମନ୍ଦିରକେ। ଆପଣମାନେ ବି ଦେଖିପାରୁଥିବେ ଜଗନ୍ନାଥ ମନ୍ଦିର। ଜୟ ଜଗନ୍ନାଥ।